ଡାକ୍ତରମାନଙ୍କର 2 ଘଣ୍ଟିଆ ଷ୍ଟ୍ରାଇକ୍‌ର ପ୍ରଭାବ ସମ୍ବଲପୁର ନେ ଭିଲ୍ ଦେଖବାକେ ମିଲୁଛେ। ଆପଣ ଦେଖୁନ୍, ଇଏ ହେଉଛି ସଦର ହସ୍ପିଟାଲ ଦୁରୁସ୍। ବହୁତେ ପେସେଣ୍ଟ ମାନେ ସେମାନେ ଟାକିକି ଅଛନ୍, ଡାକ୍ତର ଆସିଲେ ଦେଖା ହେବ ବୋଲି। ହେଲେ ଯେନ୍ ଷ୍ଟ୍ରାଇକ୍ ଅଛି, ଷ୍ଟ୍ରାଇକ୍‌ର ପ୍ରଭାବ ଲାଗି କେନ୍ସି ଡାକ୍ତର ନାଇଁ ଆସି। ଆପଣ କେତେବେଲେ ଆସିଥିଲେ, ପହଞ୍ଚିଥିଲେ, କାଣା ଅସୁବିଧା ହେଇଛେ? 9 ବଜେନୁ ଆସିଛେଁ, ମା'ର ହାଡ଼ ଭାଙ୍ଗି ଯାଇଛେ ଆଜ୍ଞା। କାଲି ଠାନୁ କିନ୍ଦରୁଛେଁ ଯେ କିନ୍ଦରୁଛେଁ। ମାନେ ଷ୍ଟ୍ରାଇକ୍ କରିଛନ୍ 2 ଘଣ୍ଟିଆ। ଷ୍ଟ୍ରାଇକ୍ ବେଲେ ହେନ୍ତା ହେବା ବେଲେ କେନ୍ତା ହେବା ସାର୍? ଗଭର୍ନମେଣ୍ଟ ହସ୍ପିଟାଲ ଅଛେ ପରେ, ଇଟା ପ୍ରାଇଭେଟ ଥୋଡ଼ି ନୁହେଁ ଯେ ଷ୍ଟ୍ରାଇକ୍ କରବେ। ଗଭର୍ନମେଣ୍ଟ ହସ୍ପିଟାଲ ଷ୍ଟ୍ରାଇକ୍ କରବେ ବେଲେ ଲୋକଟା ମରିଗଲା ପରେ କାଣା ଲାଭ ଦେବା? ମରିଗଲା ପରେ କାଣା ଲାଭ ଦେବା କାଏଁ? ଇମର୍ଜେନ୍ସି ସେକ୍ଟର ନାଇଁ କରବା କଥା ଷ୍ଟ୍ରାଇକ୍, ହେଲ୍ଥ ଇସ୍ୟୁ ଅଛି। ଷ୍ଟ୍ରାଇକ୍ କରବାର ଦରକାର ହିଁ କାଣା ହେ ସାର୍? ପହଲା ହେଟା ତ କହୁନ୍। କାଣା ଦରମା ନାଇଁ ମିଲବାର କି କାଣା ନାଇଁ ମିଲବାର? ଭିନେ ଭିନେ ଦାବି ଅଛେ। ଏମାନଙ୍କର ତ ନିଜର କ୍ଲିନିକ୍ ବି ଅଛେ କି ନାଇଁ ନ? କାହାର ଡକ୍ଟର, କେନ୍ ଡକ୍ଟରର ନାଇନ କ୍ଲିନିକ୍, ମତେ ବତଉନ୍ ତ ଟିକେ। କେନ୍ ଡକ୍ଟରର କ୍ଲିନିକ୍ ନାଇନ, ମତେ ବତେଇ ଦଉନ୍ ଗୁଟେ। ଇନୁ ଯେତ୍କି ଡକ୍ଟର ଅଛନ୍, ସବକର କ୍ଲିନିକ୍ ଅଛେ ଗୁଟେ ଗୁଟେ। ପ୍ରାଇଭେଟ? ଆରେ ସାର୍, ବିନା ପ୍ରାଇଭେଟରେ ସଂସ୍ଥା ଚାଲସି? କେନ୍ତା ବିଚାର କରୁଛନ୍ତି, ମାକେ ଡାକିବେ କି କାଣା କରିବେ? ବିଚାର କାଣା ସାର୍, ସବ୍ ଗଭର୍ନମେଣ୍ଟ ଆକ୍ଚୁଆଲିରେ ପୁରା ବର୍ବାଦ ହେଇଯାଇଛେ। ଆପଣଙ୍କ ମା କେତେବେଳେ ପହଞ୍ଚିଲେନ? ଆମେ 8 ବଜେରୁ ଆଇଲୁନ। 8 ବଜେରୁ? ହଁ। BP check କରାମା, ସୁଗର ଚେକ୍ କରାମା। ହଁ। ଆଉରୁ ଉଷ ନେମା। ଆଉର୍ କଣ? ମୋର୍ ମାକେ ଦେଖେଇ ଆଇଛୁ। ହଁ। ଏଇଟା, ଏଇଟା, ଏଇଟା। ଖାଁସି ହଉଛେ, ସର୍ଦି ଖାଁସି, ଥଣ୍ଡା ହଉଛେ ତାକେ। କେତେବେଳେ ପହଞ୍ଚିଲ? ଏଇଟା ହେଇଗଲାନ, ଘଣ୍ଟେ ହେଲାନ ଆମରଟା। ଦେଖୁନ୍, ବୁଢ଼ୀ ମାଉସୀ ଆସିଛନ୍, ତାଙ୍କର ଯେନ୍ ହେଲ୍ଥ ଇସ୍ୟୁ ଅଛେ, ସମସ୍ୟା ଅଛେ, ବୋଇଲେ ଡାକ୍ତର ନାଇଁ ଆସି, ହେଲେ ସେଥିଲାଗି ସେ ଟାକିଛନ୍। ଖାଲି ମାଉସୀ ନୁହେଁ ସେ, ଆପଣ ଦେଖୁନ୍, କ୍ରାଉଡ କେତେ ହରକଟ ହସ୍ପିଟାଲ ଭିତରେ ବହୁତେ କ୍ରାଉଡ ଅଛି। ଭିନେ ଭିନେ ବେମାରୀ ନେଇକରି ଲୋକମାନେ ଆସୁଛନ୍, ଭିନେ ରୋଗ ଅଛି ସେମାନଙ୍କର। ବାହାରେ ବି ଲୋକମାନେ ଲାଇନ୍ ଥି ଟାକିଛନ୍, କେତେବେଲେ ଡାକ୍ତର ମାନେ ଆସବେ, ହେଥିଲାଗି ସେମାନେ ଟାକିଛନ୍। କିଏ ତଲେ ବସିଛନ୍, କେନ୍ ମାନେ ବେଞ୍ଚ ଉପରେ ବସିଛନ୍। ଇଥି ବି, ଇନ ବି ଲମ୍ବା ଲାଇନ୍ ଅଛେ ପେସେଣ୍ଟ ମାନଙ୍କର। କାଇଁଥି ଲାଗି ଡାକ୍ତର ଷ୍ଟ୍ରାଇକ୍ ଲାଗି ଡାକ୍ତର ମାନେ ନାଇଁ ଆସି, 9 ବଜେନୁ ନାଇଁ ଆସିପାର ତାଲି, ହେଥିଲାଗି ପେସେଣ୍ଟ ମାନେ ଟାକିଛନ୍। ଆପଣ ଦେଖୁନ୍, ଇନର ଦୁରୁସ୍, ଏଠି ପେସେଣ୍ଟ ମାନେ ତଲେ ବସିଛନ୍। ଏ ଆପଣ ଯାହା ଦେଖୁଛନ୍ତି, ହେଉଛି ସମ୍ବଲପୁର ହେଡକ୍ୱାର୍ଟର ହସ୍ପିଟାଲ ଦୁରୁସ୍। ଯଦି 9 ବଜେନୁ ଦେଖା ହେଇଥିତା, ପେସେଣ୍ଟ ମାନେ ଦେଖିଥିତେ, ଗୋଟେ ଗୋଟେ କରି ପେସେଣ୍ଟ ମାନେ ଦେଖା ସରିଥିତା। ସଭେନ୍ ଟାକିଛନ୍, କେନ୍ କେନ୍ ସମ୍ବଲପୁର ଆଖପାଖ ଅଞ୍ଚଳରୁ ଯେନ୍ ମାନେ ଆସୁଛନ୍, କିଏ ବାହାରେ ବସିଛନ୍, କିଏ ଟାକିଛନ୍, କେନ୍ ମାନେ ତଲେ ବସିଛନ୍ ଭିଲ୍। ହେଉଛି ସମ୍ବଲପୁର ହେଡକ୍ୱାର୍ଟର ହସ୍ପିଟାଲ ଭିତର ଦୁରୁସ୍। ଇନ ଚିକିତ୍ସା ସ୍ୱାସ୍ଥ୍ୟ ସେବା କେନ୍ତା କରି ଗୁରୁତର ହିସାବରେ ପ୍ରଭାବିତ ହେଇଛେ, ଏଟା ସିଧା ପ୍ରଭାବ ଦେଖୁଛନ୍। ଆପଣମାନେ କେନୁ ଆସିଛନ୍ ଏଟା? ଆମେ ମୋଦିପଡ଼ା। ମୋଦିପଡ଼ା। କାଣା ହେଇଛେ ଅସୁବିଧା? ସେ ଫ୍ରାକ୍ଚର ହେଇଛେ ହାତ। ଫ୍ରାକ୍ଚର ହେଇଛେ? କାହାର, ବୁଇର? ହଁ। ଦେଖାବା ଲାଗି? ଦେଖାବା ଲାଗି। ବବା, କେନୁ ଆସିଛନ୍? ଝାରସୁଗୁଡ଼ା। ଝାରସୁଗୁଡ଼ା। ଝାରସୁଗୁଡ଼ା ଆସିଛ? କାଣା ଦେଖାବା ଲାଗି? ହାତ ଫ୍ରାକ୍ଚର ହେଇଛେ? କାଲି ଫଟ ଫୁଟା ହେଇଛେ। କାଣା ଅସୁବିଧା ହେଇଛେ? ଝାରସୁଗୁଡ଼ା ନା ଦେଖାବା? ଏଇନା ଥିଲି, ସମ୍ବଲପୁରରେ ଥିଲି। ଦାଦା, କାଣା ଅବସ୍ଥା ଦେଖୁଛନ୍? हेलो। उनका हाथ फ्रैक्चर हुआ है। हाथ फ्रैक्चर हुआ है। कितने बजे आप आए, यहाँ पहुँचे? यहाँ 9:30 बजे। 9:30 बजे। डॉक्टर लोग नहीं है? डॉक्टर लोग नहीं है। ये तो तकलीफ हो रहा है ना, जिसको ज्यादा परेशान होगा कुछ। रुकना पड़ता है। और रुकना पड़ता है। आपको पता था कि स्ट्राइक 2 घंटा के लिए? स्ट्राइक नहीं, पता नहीं था। पता नहीं था। कल से हुआ स्ट्राइक। ଦେଖୁନ୍, ଯେନ୍ ପେସେଣ୍ଟ ମାନେ ଇନ ବସିଛନ୍, ବହୁତେ ଏଜେଡ୍ ପେସେଣ୍ଟ ମାନେ ବି ଅଛନ୍। ମାଉସୀ, କେନ ଆପଣ ଆସିଛନ୍? ଭାଲୁପାଲି, ଭାଲୁପାଲି। ଫ୍ରାକ୍ଚର ହେଇଛେ, ହେଲାନ 3 ଦିନ। ଆମେ ନାଇଁ ପାଇବାର୍। ଉପର ବେଲା ବି ଡକ୍ଟର ତ ନାଇଁ, ଏ ସକାଳ ବେଲଟା ବେଲେ ଏଛେନ୍ ଆଜି ଜଲଦି ଟିକେ ଆସିକିରି ଅଛୁଁ। ଆପଣ ଦେଖୁଛନ୍, ଇଫାଲେ ଭିଲ୍ ବହୁତଟେ ପେସେଣ୍ଟ, ସେମାନେ ଭିଲ୍ ଟାକିଛନ୍, କେତେବେଲେ ଡାକ୍ତର ଆଜ୍ଞା ଆସବେ ଆର୍ ସେମାନେ ସେମାନଙ୍କର ସ୍ୱାସ୍ଥ୍ୟ ଅବସ୍ଥା ଯେନ୍ ଅସୁବିଧା ଅଛେ, ସେମାନେ ଦେଖାବେ। ଇତାର ଭିତରେ ଦେଖବାର କଥା, ସରକାର ଯେନ୍ ଡାକ୍ତରମାନଙ୍କ ଯେନ୍ ଦାବି ଅଛେ, ଦାବି ପୂରଣ ଦିଗେ କେଭେ କାଣା ପଦକ୍ଷେପ ନଉଛନ୍। ସମ୍ବଲପୁରନୁ ସଞ୍ଜୟ କୁମାର ଜେନା, ଓଟିଭି।